ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଜୟ ଜୁହାର, ଜୟ ଓଡ଼ିଶା, ଜୟ କଳାହାଣ୍ଡି। ଆଉ ଇ ଭିଡିଓଟା କଳାହାଣ୍ଡିକେ ପହଞ୍ଚୁଛେ ବେଲେ ପ୍ଲିଜ୍ ଲାଇକ୍ ଗୁଟେ, କମେଣ୍ଟ ଗୁଟେ ମାରିଦେବ। ଭିଡିଓ ଯେନ୍ତା ହବ, ଲାଇକ୍ ଗୁଟେ, କମେଣ୍ଟ ଗୁଟେ ମାରିଦେବ ଆଗେ। ଦେଖୁଁ, ଆମେ ଜଣଙ୍କର ପୋଲ୍ ଖୋଲବା ଅଛେ। ଆମେ ଯେନ୍ଟା ଜୀବିତ ପରମେଶ୍ୱର ତାଙ୍କୁ ମାନମା, ଯେ କି ଜଗତର ସୃଷ୍ଟିକର୍ତ୍ତା, ଯେ କି ଜିନ୍ଦା ଅଛନ୍, ଆମେ ଯେନ୍ଟା କହିଲେ ସେଟା ଶୁଣି ପାରସନ୍, ସେ ଆମର୍ ସବୁ କିଛି ଜାନି ପାରସନ୍, ଆମେ ନେଇ ମାଗବାର୍ ଆଗରୁ ସେ ଆମକେ ଯାଚି କରି ଦେସନ୍। ତ ଆମେ ତାଙ୍କୁ ଆମେ ମାନମା। ଯାହା ଏନ୍ତା କାହାକେ ନେଇ ମାନମା, ଯେନ୍ତା କି ଆମେ ନିଜେ ବନାମା ହାତେ ଆର୍ ନିଜେ ଆମେ ସେମାନଙ୍କୁ ମୁଡ଼ିଆ ମାରମା। ଆଖି ତ ଥିସି, ସେ ଲୋକ୍ ଦେଖି ନେଇ ପାରନ୍, କାନ୍ ଥିସି, ସେ ଲୋକ୍ ଶୁନି ନେଇ ପାରନ୍, ଟୁଣ୍ ଥିସି, ସେ ଲୋକ୍ କହି ନେଇ ପାରନ୍। ବଲେ ମୋର୍ କହେବାର୍ ମତଲବ୍ ମୁଇଁ କାହାକେ କହୁଛେଁ ଜାନି ପାରୁଥିବ, ଡାଇରେକ୍ଟ ମୁଇଁ ନେଇ କହିପାରେ। ଡାଇରେକ୍ଟ କହି ନେଇ ପାରୁ। ସେନା ମୁଇଁ, ମେଁ ହୁଁ, ମୁଇଁ ଅଛେଁ, ମୁଇଁ ଅଛେଁ କହିମି ନାନୀ। ଇନଡାଇରେକ୍ଟ ଆକ୍ଚୁଆଲି କହେବ, ଡାଇରେକ୍ଟ ନାଇଁ କହିପାର। ଡାଇରେକ୍ଟ କହେଲେ ଖରାପ ହେଇଯିବା କି ନି, ହେଥିଲାଗି ଡାଇରେକ୍ଟ କହେବା ଲାଗି ମୁଇଁ ଆଇଛେଁ। ମକେ କିଏ ବି ଖରାପ ନାଇଁ ଭାବେ। ବଡ଼ି, ମକେ ଦେଖଲେ ଡରି ମରସନ୍, ମକେ ଖରାପ ଭାବବେ? ନାଇଁ ଭାବେ ଦେବ, ମକେ ଖରାପ ନାଇଁ ଭାବେ। ଡାଇରେକ୍ଟ ମୁଇଁ କହେସି ନା। ତ ଡାଇରେକ୍ଟ ନାନୀ, ତୁଇ ଆମକେ ମନକେ କହୁଛୁ, ଆମେ ତ ଖରାପ କାଏଁ ଭାବମୁ ବୋ? ଆମେ ତୁଇ ଗୁଟେ ଆମର୍ ଛୋଟ୍ ବୁହେନ୍, ତୋର୍ କଥା ଆମେ ଖରାପ ଭାବମୁ? କେବେ ନାଇଁ ହୁଏ। ଆମେ ତୋର୍ କଥାକେ ଆମେ କେବେ ଖରାପ ନାଇଁ ଭାବୁ। ହେଲା, ତ ଆମ ନାନୀ କହୁଛନ୍, ଯାହାକେ ବନାସୁଁ, ତାର୍ ସାଙ୍ଗେ କଥା ଆସୁ କଥା ନି ହେଇପାରେ, ଯାର୍ ଆଖି ଥିସି ଦେଖି ନି ପାରେ, ଯାର୍ ଥୁତନା ଥିଲେ କହି ନି ପାରେ, ଜୀବିତକେ ମାନବ। ତମର୍ ଏନ୍ତା କେତେଟା ଥାର୍ଡ କ୍ଲାସ୍ ଲୋକ୍ ହିଁ ଧର୍ମକେ ବଦନାମ କରୁଛ, ଦିଲ୍ରୁ କହୁଛେଁ। ତମର୍ ଏନ୍ତା କେତେଟା ଥାର୍ଡ କ୍ଲାସ୍ ଲୋକ୍ ଥିସନ୍, ସେ ହିଁ ଧର୍ମକେ ବଦନାମ କରସନ୍। ଏତେ ସୁନ୍ଦର ଧର୍ମ, ଏତେ ସୁନ୍ଦର ଧର୍ମ, ଖ୍ରୀଷ୍ଟିଆନ ଧର୍ମ, ସେ ଧର୍ମକେ ନେଇ କେଁ ତମର୍ ଏନ୍ତା ଥାର୍ଡ କ୍ଲାସ୍ ଲୋକମାନେ କେତେଟା ବଦନାମ କରସ। ବାକି ଧର୍ମ ଏକ ନମ୍ବର ଧର୍ମ, କୌଣସି ଧର୍ମ ଖରାପ ନାଇଁ। ହିନ୍ଦୁ ହଉ କି ଇସଲାମ ହଉ କି ଯେନ୍ତେ ବି ପ୍ରତ୍ୟେକ ଧର୍ମ ଅଛନ୍, କେନ୍ ଧର୍ମ ଖରାପ ନାଇଁ। ବାକି ତମର୍ ଏନ୍ତା କେତେଟା ଥାର୍ଡ କ୍ଲାସ୍ ଲୋକମାନେ ଥିସନ୍ ପ୍ରତ୍ୟେକ ଧର୍ମନେ, ସେମାନେ ଏକା ଖରାପ ଥିସନ୍। ନେଇ ମାଗବାର୍ ଆଗରୁ ସେ ଆମକେ ଯାଚି କରି ନାଇଁ ମାଗଲେ ବି ତୋର୍ ପ୍ରଭୁ ତୋକେ ଦେଇ ଦଉଛେ। ବହୁତ ଖୁସିର କଥା, ଗର୍ବର କଥା, ନାଇଁ ମାଗଲେ ଜଣେ ଲୋକ୍ ଦଉଛନ୍। ବାକି ଗୁଟେ ଗୁଟେ ଲୋକ୍ ଆଁଠି କୋହରି କରି ମାଗି ଦେଖୁଛନ୍, ମରି ବି ଯାଉଛନ୍, ବାକି ସେମନକେ ନାଇଁ ମିଲବା। ତୁଇ ଗୁଟେ ଖୁସ୍ ନସିବ୍ ଲୋକ୍, ଯେନ୍ କି ତୋକେ ନାଇଁ ମାଗଲେ ବି ପ୍ରଭୁ ଦେଇ ଦେଇଛନ୍। ଆର୍ ପ୍ରଭୁକେ ମୁଇଁ ପ୍ରାର୍ଥନା କରୁଛେଁ, ତୋକେ ସବୁ ଦେଇ ଦିଅନ୍, ନାଇଁ ହେଲା ଜିନିଷ୍ ମାନେ ବି ଦିଅନ୍, ଯେନ୍ଟା ତୋକେ ନାଇଁ ଚାହୁଁଥିଲେ ସେଟା ବି ଦିଅନ୍। ଆମେ ଖୁସି, କାଏଁ ଯେ ପ୍ରଭୁ ତୋକେ ଦଉଛନ୍, ଆମର୍ ବୁଆର୍ ସମ୍ପତ୍ତି ନାଇଁ ଦେବା ତୋକେ, ପ୍ରଭୁ ତାକର୍ ଯେନ୍ ଆଡ଼ୁ ବି ଆନିକରି ତୋକେ ଦଉଛନ୍। ବହୁତ ଖୁସି, ଆମେ ଦିଲ୍ ସେ ଖୁସି। ନାନୀ, ହେ ଶୁନି ନି ପାଏବା ମୂର୍ତ୍ତିକେ, ହେ ଦେଖି ନି ପାଏବା ମୂର୍ତ୍ତିକେ, ହେ କହି ନାଇଁ ପାରବା ମୂର୍ତ୍ତିକେ, ଇଣ୍ଡିଆର 80% ଲୋକ୍ ମାନସନ୍, ଆର୍ ତମର୍ ଏନ୍ତା ଥାର୍ଡ କ୍ଲାସ୍ ଲୋକ୍ ବଦନାମ କରସନ୍। 80% ଅଛେ, 2011 ରେକର୍ଡିଂ ଦେଖବୁ, ଗୁଗଲ ସର୍ଚ୍ଚ କର, ପଢ଼ା ଲେଖା ତ ଅଛୁ ନାନୀ, ବହୁତ ସୁନ୍ଦର ସୁନ୍ଦର ଇନଷ୍ଟାଗ୍ରାମରେ ଭିଡିଓ କରୁଛୁ, ତ ସର୍ଚ୍ଚ କର। 80 ପ୍ଲସ୍, 80 ପ୍ଲସ୍ ଅଛେ, ବୋଇଲେ 81% ପାଖାପାଖି ହିନ୍ଦୁ ଲୋକ୍ ମାନସନ୍ ଭଗବାନକେ, ଆର୍ 2.30% କେବଲ୍ ଯେନ୍ମାନେ କି ପ୍ରଭୁକେ ମାନସନ୍, ଈଶ୍ୱରକେ ମାନସନ୍, ଆର୍ ବାକି ଯେନ୍ଟା ଅଛନ୍ 14% କେତେ ଗୋଟେ ସେଟା ଆଲ୍ହାକେ ମାନସନ୍, ବାକି 1-2% ଯେନ୍ ଅଛେ ସେମାନେ ଆର୍ ତାକର୍ ଦେବାଦେବୀକେ ମାନସନ୍। ତ ତୋର୍ କୌଣସି ଅଧିକାର ନାଇଁ ନା କାର୍ ଦେବାଦେବୀକେ ଅପମାନ କରବାର୍। ଦିଲ୍ ସେ କହୁଛେଁ, ତୋର୍ କିଛି ବି ଟିକେ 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 ବି ଅଧିକାର ନାଇଁ ନା ଯେ ତୁଇ କେନ୍ ଦେବାଦେବୀକେ, କେନ୍ ଅଲଗା ଧର୍ମକେ ଅପମାନ କରବାର୍ ତୋର୍ କୌଣସି ଅଧିକାର ନାଇଁ ନା। ବୁଦ୍ଧି ବୁଦ୍ଧା ଟିକେ ଅଛେ କି ନାଇଁ ନା? ତୋକେ ଶିଖଉଛନ୍ କେନ୍ ଚର୍ଚ୍ଚକେ ଗଲେ ବୋଲେ ଏନ୍ତା କହେବୁ, ସେନ୍ତା କହେବୁ ବୋଲିକି, ବାକି ଲୋକକେ ନାଇଁ କହେତେ। କାଁଟା କହେବି? କେତେ ଦୂର ଅଛେ ତମ ଘରୁ ଚର୍ଚ୍ଚ ଗୋ ନାନୀ? ଚର୍ଚ୍ଚ ତମ ଘରୁ କେତେ ଦୂର ଅଛେ କହ ତ ମକେ ଟିକେ? ମୋର୍ ଘରରୁ 10 ମିଟର ନାଇଁ ନା ଚର୍ଚ୍ଚ। ମୁଇଁ ଡେଲି ଯାଏସି ଚର୍ଚ୍ଚ। ଚର୍ଚ୍ଚ ନେ ଏନ୍ତା କଥା କେନ୍ ନାଇଁ କୁହେ। ଯେତେ ବଡ଼ ମୂର୍ଖ ଲୋକ୍ ଥିଲେ ବି, ଯେନ୍ ବାଇବଲ ପଢ଼ି ନି ଜାନେ, ସେ ବି ଏନ୍ତା କଥା ନାଇଁ କୁହେ। ଆର୍ ତୁଇ ତ ବାଇବଲ କେନ୍ତା ପଢ଼ୁଛୁ, ଆର୍ ଲୋକକେ ଇନସଲ୍ଟ କରୁଛୁ। ବାଇବଲର ନାଁକେ ବଦନାମ କାଏଁ କରୁଛୁ କହ ତ? କାଏଁ ଭଲ୍ ଲାଗୁଛେ ତୋକେ ଯେ ଇନଷ୍ଟାଗ୍ରାମ ନେ ମତେ ବନେ ନି ବୋଲେ ତ ତୋକେ ଖରାପ ହୁଏ ତ କମେଣ୍ଟକେ ଅଫ୍ କରୁଛୁ ତ, ତୋକେ ଆର୍ ଖତରା ଖତରା କମେଣ୍ଟ କରବେ, ଖୁବ୍ ଖରାପ ଖରାପ କମେଣ୍ଟ କରବେ। କାଏଁ କାଜେ ତୁଇ ହେନ୍ତା କାମ କରୁଛୁ ନା ନାନୀ, କରବେ, ବାଧ୍ୟ କରବେ। ତୁଇ ଭଲ୍ କଥା କହ, କେହି ବି ନି କିଛି କହେ। କହୁଛୁ ଆମର୍ ଖ୍ରୀଷ୍ଟିଆନ ମାନକେ ଖରାପ ବୋଲୁଛୁ, ତୋକେ ଖରାପ ବୋଲବେ, ଖ୍ରୀଷ୍ଟିଆନ ମାନକେ ନି ଖରାପ ବୋଲେ, ତୋକେ ବୋଲବେ। ଦେଖ ହ୍ୟୁମାନ ସାଗର ଦେଖିଲୁ, ତାର୍ ଡେଥ୍ ନେ ହଜାର ହଜାର ଲୋକ୍ ଗଲେ, କାଲି ପରଦିନ ତାର୍ ସେରେମୋନି ମାନେ ହଜାର ହଜାର ଲୋକ୍, ଓଡ଼ିଶାର ଲୋକ୍, ପ୍ରତ୍ୟେକ ଲୋକ୍ ଭଲ୍ ପାଏସନ୍, ଦିଲ୍ ସେ ପାଏସନ୍। ସେ ଖ୍ରୀଷ୍ଟିଆନ ନାଇଁ ସେ କି? ତୁଇ ଗୁଟେ ଲୋକ୍ ଖ୍ରୀଷ୍ଟିଆନ ନାଇଁ, ତୋକେ ଭଗବାନ ଦଉଛେ ନା କେଁ, ତାକେ ନାଇଁ ଦଉଛେ ନା କେଁ? ନାଇଁ ମାଙ୍ଗଲେ ବି ମକେ ଦେସନ୍। ଭଲ୍ କଥା, ଖୁସିର୍ କଥା, ତୋକେ ନାଇଁ ମାଙ୍ଗଲେ ମିଲି ଯାଉଛେ ତ ଖୁବ୍ ଭଲ୍। ତୁଇ ଭଗବାନ ଗର୍ବ କରବା କଥା, ମକେ ନାଇଁ ମିଲେ ବି ମୋର୍ ପ୍ରଭୁ ମତେ ଦଉଛନ୍, ମୁଇଁ ଗର୍ବିତ। ବାକି ଲୋକର୍ ଧର୍ମକେ ଅପମାନ ନାଇଁ କର ତ, ଲୋକର୍ ଧର୍ମକେ ଅପମାନ କରବାଟା ଭୁଲ୍ ଏ। ଆମର୍ ପ୍ରଭୁ ଆମକେ ଏତେ ବି କାଙ୍ଗାଲ୍ ନାଇଁ କରବାର୍ ତା। ଯୀଶୁଙ୍କର୍ ଲୋକମାନେ କେନେ ଭିକ୍ ମାଗଲାଟା ଦେଖଲନ କେଁ? ବୋଲେ ପ୍ରଭୁଙ୍କର୍ ଲୋକମାନେ ପ୍ରଭୁଙ୍କର୍ ନାଁରେ କେନ୍ ଜାଗାନେ ବି, କେନ୍ ଗାଁରେ ବି ଭିକ୍ ମାଗଲାଟା ଦେଖଲନ? ତମେ ଯେନ୍ ଦେବା ଦେବୀ ବୋଲୁଛ, ବଡ଼ ବଡ଼ କଥା କହୁଛ, ତମେ ତାକର୍ ନାଁରେ ଭିକ୍ ମାଗି କରି ଚଲୁଛ। ତମେମାନେ ହେତେ କାଙ୍ଗାଲ୍ ହେଇଛ, ତମକେ ଚଉଲ୍ ବସ୍ତା କାଣା ଆର୍ କାଣା ଗୁଟେ 100 ଟଙ୍କା ଲାଗି ତମେ କେନ ଲୋକ୍ କେନେକେ ଯାଏସ। ଏ ନାନୀ, ସତେ ତୁଇ ପାଗଲି ହେଲୁ ନା ଗୋ? ତୁଇ ଯା ହସ୍ପିଟାଲ ଯା, ଭଲ୍ କରିଥିବୁ ଯା। ଯା ହସ୍ପିଟାଲକେ ଯା, ଟ୍ରିଟମେଣ୍ଟ କରାହବୁ। ଆଉ ରବିବାର ଦିନ, ରବିବାର ତ ଗଲାନ, ସରି, ଶୁକ୍ରବାର ଦିନ ପାର୍ଟ 2 ବନାମା, ଯା। ପାର୍ଟ 2 ଶୁକ୍ରବାର ଦିନ ବନାମା, ତୁଇ ଟ୍ରିଟମେଣ୍ଟ ହେବୁ ଟିକେ ଭଲ୍ କରି। ଆରୁ ହସ୍ପିଟାଲକେ ଟିକେ ଯା, ମେଡିସିନ ପତର ଖାଇବୁ, ପାଗଲି ହେଇଗଲୁ ନା। ଆରୁ ମୁଇଁ ତ ଭାବୁଛେଁ ତୋର୍ ମୁଡ଼େ ଶୟତାନ ମାନେ ପଶି ଯାଇଛନ୍ ବୋଲିକିନା। ତ ଶୁକ୍ରବାର ଦିନ ତୁଇ ବଡ଼ ପାଷ୍ଟର ଗୁଟକେ ଧରବୁ ଆର୍ ପ୍ରାର୍ଥନା କରି ମଗାବୁ, ଯେନ୍ ଶୟତାନ ମାନେ ଥିବେ କି ନି ସବେ ଗଲା ପରେ ପାର୍ଟ 2 ବନାମା। ଆରୁ ଭଲ୍ ହେଇଯାବୁ ହେନ୍। ମୁଇଁ ନାଇଁ ଜାନିଥି ତୁଇ ପାଗଲି ହେଲୁ ନା ବୋଲିକିନା, ଏନ୍ତେ ପାଗଲି ହେଲୁ ନା ବୋଲି ଏନ୍ତେ ଏନ୍ତେ କହୁଛୁ ବୋଲିକରି ମୁଇଁ ନାଇଁ ଜାନିଥି, ତୁଇ ଭଲ୍ ଅଛୁ ବୋଲି ଭାବୁଥିଲି କିନି। ତ ତୁଇ ପାଗଲି ହେଇଗଲୁ ନା, ତୁ ଯା, ଯା ବହେନ୍ ଯା, ହସ୍ପିଟାଲ ଯା, ହସ୍ପିଟାଲ ପରେ ଭଲ୍ ହେବୁ, ପ୍ରାର୍ଥନା କରାବୁ, ଶୟତାନ ମାନେ ସବ୍ ପଲାବେ, ତାପରେ ତୁଇ ଭଲ୍ ହେଇଯିବୁ କିନି, ତ ଆମେ ପାର୍ଟ 2 ବନାମା। ସେତକ୍ ପାର୍ଟ 1 ନେ ସରେଇ ଦଉଁ। ଆଉ ଭଲ୍ ନାଇଁସେ, ପାଗଲି ମାନକେ କେତେ ଭଲ୍ ନାଇଁସେ। ଭଲ୍ ଥିଲା ଲୋକର୍ ସାଙ୍ଗେ ସିନା ସେଟା କଲେ ଭଲ୍ ହେବା, ପାଗଲା ପାଗଲି ଲୋକକେ ଚିଡ଼ାବାଟା ଭଲ୍ ନୁହେଁସେ, ମକେ ବାଧୁଛେ। ଆର୍ ସରି, ମୁଇଁ ନାଇଁ ଜାନିଥି ତୁଇ ପାଗଲିଟା ବୋଲିକିନା, ହେଥିର୍ ଲାଗି ମୁଇଁ ଯାହା ମୋର୍ ମୁହଁରୁ ଯେନ୍ତା ହେଲା ସେନ୍ତା କହିଦେଲି, ମାଫ୍ କରିଦେବୁ। ବେସ୍ ରହିଲି, ଜୟ ଜୁହାର, ଜୟ ଓଡ଼ିଶା, ଜୟ କଳାହାଣ୍ଡି, ବାଏ।